ଜୟ ଜଗନ୍ନାଥ। ମୁଁ ହଉଛି ସୁବ୍ରଜିତ, ଆପଣମାନଙ୍କୁ ମୋ ଚ୍ୟାନେଲ ଚକ୍ ଆଣ୍ଡ ଚାଟ୍ର ଏଇ ଭିଡିଓକୁ ସ୍ୱାଗତ। ଓକେ, ତ ଆପଣମାନେ ଏ ପର୍ଯ୍ୟନ୍ତ ଜାଣିଥିବେ ମୋ ଚ୍ୟାନେଲକୁ, ମୁଁ ଆଗରୁ ଆପଣ ଅଲରେଡି ତିନିଟା ଭିଡିଓ ବନେଇ ସାରିଛି, ଲିଙ୍କ ତାର ଡେସ୍କ୍ରିପସନରେ ରହିଥିବ, ଦେଖିନେବେ। ତ ଚାଲନ୍ତୁ, ଆଜି ଆମେ ମେଇନ୍ ଟପିକ ଉପରେ ଡିସ୍କସ୍ କରିବା। ଏଜ୍ you know, ଆଜି 7 ତାରିଖ। ଆଜି ହଉଛି କେତେ? 7 ତାରିଖ। ଆଜି ଆମର କଣ ଆସିଛି? ଆଜି 7 ତାରିଖ। ଆଜି ଆମର ଆନ୍ସର କି ଏସଏସବି ପବ୍ଲିଶ କରିସାରିଛି ଏତେ ଡ୍ରାମା ପରେ। ଓକେ, ମୁଁ ହଉଛି ସୁବ୍ରଜିତ। ମୋର ବିଏଡ୍ 2025ରେ 53.50 ମାର୍କ ଆସିଥିଲା। ଓକେ, ଆକ୍ଚୁଆଲି ଏ ଭିଡିଓଟା ମୁଁ ଏବେ ସେକେଣ୍ଡ ଟାଇମ ବନଉଛି, କଣ ପାଇଁ ନା ମୁଁ ଅଲରେଡି ଭିଡିଓ ବନେଇ ସାରିଥିଲି, ବଟ୍ ମୁଁ ମାଇକ୍ ଅନ୍ କରିନଥିଲି। ଏଗେନ୍ ଆଉ ଥରେ ଟାଇମ ୱେଷ୍ଟ ହେଲାଣି, ବଟ୍ ଚାଲନ୍ତୁ ଆଉ ଥରେ ରିପିଟ୍ କରିଦେବି କଣ ଅଛି। ତ ମୋର ଏ ବର୍ଷ ଦେଖନ୍ତୁ, ମୁଁ ଯେତେବେଳେ ଏବେ ଆନ୍ସର କି ଆସିଲା, ମୁଁ ଆଗରୁ ପ୍ରେଡିକ୍ଟ କରିଥିଲି କି ଆନ୍ସର କି କୋଉ ଆନ୍ସର କି ଦେବେ ଜାଣିଛୁ? କିଛି ନୂଆ ଆନ୍ସର କି କିଏ ବିଶେଷଜ୍ଞ ଟିମ୍ ବସେଇ ନାହାନ୍ତି। ତାଙ୍କେ ଯୋଉ ଆନ୍ସର କିଟା ଆଗରୁ ଦେଇଥିଲେ, ଓକେ, ଯୋଉ ଆନ୍ସର କିଟା ଆଗରୁ ଦେଇଥିଲେ, ମିନ୍ସ ଆମର ଯୋଉ ସ୍କୋର କାର୍ଡ ରିଲିଜ ହେଇଥିଲା କେବେ, 13 ଜୁନ ନା 14 ଜୁନରେ ଯୋଉ ରିଲିଜ ହେଇଥିଲା, ସେ ସ୍କୋର କାର୍ଡଟା ହିଁ ସେମାନେ ଏଗେନ୍ ଦେଇଛନ୍ତି। ଯୋଉ ସ୍କୋର କାର୍ଡ ଆମର ରିଲିଜ ହେଇଥିଲା 13 ତାରିଖରେ, ସେ ସ୍କୋର କାର୍ଡଟାକୁ ସେମାନେ ଏଗେନ୍ ପବ୍ଲିଶ କରିଛନ୍ତି। ଓକେ, ତାହେଲେ ବି ତ ମୁଁ ମୋର ପ୍ରେଡିକ୍ଟ କରିଥିଲି ମାର୍କ 54ରୁ 56 ମଧ୍ୟରେ ଆସିବ, ବଟ୍ ସେମିତି କିଛି ଆସିଲାନି। ମୋର କେତେ ଆସିଲା? 53.50 ମାର୍କ। ମୁଁ ଭାବୁଥିଲି ହଁ, ମେବି କୋଉଠି ମୋର କଣ ଭୁଲ ରହିଯାଇଥିବ କି କଣ ହେଇଥିବ, ମ୍ୟାଥର ଦି ତିନିଟା କ୍ୱେଶ୍ଚିନ୍ ଡାଉଟ ରେ ଥିଲା, ବଟ୍ ଜଣା ନଥିଲା ଯେ କୋଉଟା ଭୁଲ ଅଛି। ଓକେ, ସେଟାର କିଛି ଆଇଡିଆ ନଥିଲା। ଏବେ ଯେତେବେଳେ ମୁଁ ଆନ୍ସର କି ଚେକ୍ କଲି, ଓକେ, ଏବେ ଯେତେବେଳେ ମୁଁ ମୋର ଆନ୍ସର କି ଚେକ୍ କଲି, ମୁଁ ଦେଖିଲି କି ମୋର ମାର୍କ ବି ସେମ୍, ଏବେ କେତେ 53.50 ମାର୍କ ରହୁଛି। ତ କଣ ଲାଗୁଛି, କଣ ହେଇଥିବ? କାଉଣ୍ଟିଂ ଭୁଲ ନା କଣ ହେଇଥିବ? ନା, ସେମାନେ ଆନ୍ସର କି ଭୁଲ ଦେଇଛନ୍ତି। ସେମାନେ ଫିଜିକ୍ସର ଦିଟା କ୍ୱେଶ୍ଚିନ୍ ରେ କଣ କରିଛନ୍ତି? ସରି, କଣ ଲାଗୁଛି? ସେମାନେ କଣ କରିଥିବେ? ସେମାନେ ଏକ୍ଜାକ୍ଟଲି ସେମ୍ କରିଛନ୍ତି। ସେମାନେ ପୁରୁଣା ଆନ୍ସର କି ଦେଇଛନ୍ତି, ଆଉ ସେଟାରେ ଦିଟା ଆନ୍ସର କି ଭୁଲ ଅଛି। ଓକେ, ସେ ଦିଟା କୋଉଟା? ଜଲ୍ଦି ଭିଡିଓରେ ଶେଷ କରିବା। ଦେଖନ୍ତୁ, ଫାର୍ଷ୍ଟ ହଉଛି ଇଏ 5 ନମ୍ବର କ୍ୱେଶ୍ଚିନ୍ ଆମର ସାଇନ୍ସର, ଫିଜିକ୍ସର 5 ନମ୍ବର କ୍ୱେଶ୍ଚିନ୍। ମତେ ସେଟ୍ ଡି ମିଳିଥିଲା, ତ ସେଟ୍ ଡି ର 5 ନମ୍ବର କ୍ୱେଶ୍ଚିନ୍। ଓକେ, ତ ଚାଲନ୍ତୁ ଦେଖିବା ଏଇଟା କଣ ଦେଇଛି। କ୍ୱେଶ୍ଚିନ୍ ନମ୍ବରଟା ବହୁତ ଇଜି କ୍ୱେଶ୍ଚିନ୍, ବଟ୍ ତାଙ୍କେ ଭୁଲ କରିଛନ୍ତି। A hemispherical ball of radius r filled with liquid of density rho. The pressure at the bottom center of the ball, bottom center of the ball, bottom center of the ball due to the liquid. କାହା ଲାଗି କହିଛି? Due to liquid. ଦେଖନ୍ତୁ, ସିମ୍ପଲ ଜଣେ ଯଦି ଆରାମ ସେ କ୍ୱେଶ୍ଚିନ୍ ଭାବିବ କଣ ହବ? ଦେଖନ୍ତୁ, ଏଇଟା ହଉଛି ଗୋଟେ କଣ? ଏଇଟା ହଉଛି ଗୋଟେ ହେମିସ୍ଫେରିକାଲ ବଲ୍। ଓକେ, ଆର ବଟମ ଅଫ the centre, button ର ସେଣ୍ଟର ରେ ସେ ପଚାରିଛି ଏଠି PB। Okay, ଏଇଟା କେତେ ବୋଲି ପଚାରିଛି। ଏ ଭିତରେ ଗୋଟେ ଲିକ୍ୱିଡ ଅଛି, ଏ ଭିତରେ ଗୋଟେ କଣ ଅଛି? ଲିକ୍ୱିଡ ଅଛି, ହଁ ନା ନାଇଁ? ଏ ଲିକ୍ୱିଡ ର ଡେନ୍ସିଟି ହଉଛି କେତେ? ଲିକ୍ୱିଡ ର ଡେନ୍ସିଟି ହଉଛି ରୋ। ଲିକ୍ୱିଡ ର ଡେନ୍ସିଟି ହଉଛି କେତେ? ରୋ। ଲିକ୍ୱିଡ ର ଡେନ୍ସିଟି ହଉଛି ରୋ। ବେଟର ଯଦି ପ୍ରଶ୍ନ ପଡୁଛି, ଓକେ, ଦେଖନ୍ତୁ, ସେ ତାର କଣ କହିଛି? ରେଡିୟସ r। ଯଦି ଏ ରେଡିୟସ ଟା r ହେଲା, ଏ ରେଡିୟସ ଟା ହେଲେ ତ r ହିଁ ହବ। ହେମିସ୍ଫେରିକାଲ ବଲ୍, ଏ ସ୍ପିୟର ର ଯଦି ରେଡିୟସ ହଉଛି r, ତାହେଲେ ସେ ସେଣ୍ଟର ରୁ କଣ? ଏଠୁ ବି r, ଏଠୁ ବି r, ଏଠୁ ବି r, ହଁ ନା ନାଇଁ? ଏଇଟା ହଉଛି ସିମ୍ପଲ ଫଣ୍ଡା। ଓକେ, ତ ଯଦି ଆନ୍ସର ଆମେ ସିମ୍ପଲି ଦେଖିବା, ହଁ ନା ନାଇଁ, PB ହେଇଯିବ କେତେ? ରୋ g h। ଆଉ ଏଇଠି ଆମର h height ଟା କେତେ ଅଛି ଲିକ୍ୱିଡ ର? ରୋ g r distance ଯାଏଁ ଅଛି, ତ ସିମ୍ପଲ ହେଇଯିବ ରୋ g r। Okay, but ଦେଖନ୍ତୁ, ଆମର ଏସଏସବି ବାବୁଙ୍କର ଯିଏ ଫିଜିକ୍ସ ଟିଚର ଅଛନ୍ତି, ଓକେ, ଯିଏ ଫିଜିକ୍ସ ର ଆନ୍ସର କି ବନେଇଛନ୍ତି, ସିଏ କୋଉ ଟାଇପ ର ମୂର୍ଖ ଦେଖନ୍ତୁ। କୋଉ ଟାଇପ ର ମୂର୍ଖ ଦେଖନ୍ତୁ, ଏ ଟାଇପ ର ସେ ମୂର୍ଖ। କୋଉ ଟାଇପ ର ମୂର୍ଖ ନା ସେ ହଉଛନ୍ତି ଏ ଟାଇପ ର ମୂର୍ଖ। ଦେଖିଦିଅନ୍ତୁ ତାଙ୍କେ କଣ କରିଛନ୍ତି। ଏଇଟା ହଉଛି ଆମର, ସେ କଣ କରିଛନ୍ତି ଦେଖନ୍ତୁ, ଏଇଟା ହଉଛି ଆମର କଣ? ବଲ୍। ଓକେ, ୟା ଉପରୁ ଆମର ଗୋଟେ କଣ ପଡୁଛି? ଆଟମୋସ୍ଫେରିକ ପ୍ରେସର ପଡୁଛି P naught. Okay, bottom of the center ଦେଖିଲେ ଏଠି ଯୋଉ ଲିକ୍ୱିଡ ଅଛି ତା ଲାଗି ହେଲେ ପଡିବ, ତା ଲାଗି ବି କଣ ପଡିବ? ପଡିବ ଆମର ଏଇଟା ପଡିବ। ଏଠି କଣ ଆସିବ? ରୋ g, ଆଉ ଇଏ ହଉଛି କଣ ଆମର? R ପଡିବ ଏଠି, ହଁ ନା, ଏ ଲିକ୍ୱିଡ ଲାଗିଲି। ତ ସେ ବାବୁ କଣ କରିଛନ୍ତି? P at the bottom physics ଅନୁଯାୟୀ P naught plus rho g r, ଏଇଟା ହବା କଥା କନସେପ୍ଟ। ବଟ୍ ତାଙ୍କେ କଣ ଭାବିଲେ କି P not କୁ ବି ମୁଁ ରୋ g h ନେଇଯିବି, ତ ସେଟା ରୋ g r ହେଇଗଲା, ଆଉ ଏଇଟାକୁ ମୁଁ କଣ କରିଯିବି? ରୋ g r ବାଇ 2, କଣ ନା ହେମିସ୍ଫିୟର ଦେଇଛି ତ ରେଡିୟସ ଟା ହାଫ ହିଁ ହେଇଯିବ। ଓକେ, ତାଙ୍କେ କଣ କରିଦେଲେ? ରୋ g r 3/2 ରୋ g r, ତାଙ୍କେ ଏଇଟା ଆନ୍ସର ଦେଇଦେଲେ। ହେଲା, ତାଙ୍କେ ଏମିତି କାଲକୁଲେସନ କରିଛନ୍ତି, ବଟ୍ ଏଇଟା ହଉଛି କମ୍ପ୍ଲିଟଲି ଭୁଲ। ଆକ୍ଚୁଆଲ ଆନ୍ସର ହବ କୋଉଟା? ଏଇଟା, ଏ ଟାଇପ ର ଆନ୍ସର ହବ। ତ ଏଇଟା ଆମେ ଇଜିଲି ଚ୍ୟାଲେଞ୍ଜ କରିପାରିବା କି ରୋ g r ହବ ଆନ୍ସର, not କି 3/2 ରୋ g r। Okay, set D ର 5 ନମ୍ବର କ୍ୱେଶ୍ଚିନ୍। ଓକେ, ସମସ୍ତେ ମ୍ୟାଚ୍ କରିଦେବେ। ସିମିଲାରଲି ଆଉ ଗୋଟେ ବହୁତ ଇଜି କ୍ୱେଶ୍ଚିନ୍, ସିମିଲାରଲି ଆଉ ଗୋଟେ ବହୁତ ଇଜି କ୍ୱେଶ୍ଚିନ୍ ଦେଖନ୍ତୁ। ଏଇଟା ସେ କଣ କହିଛି? A uniform wire of resistance 50 ohm is cut into five equal parts. These parts are now connected in parallel. The equivalent resistance of the combination. Combination ର equivalent resistance ପଚାରିଛି। ଓକେ, ତ ଏଇଟାକୁ ଆମେ ଯଦି ଦେଖିବା, ଦେଖନ୍ତୁ, ଆର ସଲ୍ୟୁସନ ଏ ଟାଇପ ର ହବ। କୋଉ ଟାଇପ ର ନା ଇଏ ହଉଛି ଗୋଟେ y ରେ ଆମର, ଇଏ ହଉଛି ଆମର ଗୋଟେ ହଉଛି କଣ? Y। Okay, ଏ y ଟା ସପୋଜ କର ଆମେ ଜାଣିଥିବେ, 10th class ରେ ପଢିଥିବା କି R directly proportional to L by A, R directly proportional to L by A। ଯଦି ମୁଁ ଏଟାକୁ ଫାଇଭ କଟ୍ କରିବି, ହଁ ନା ନାଇଁ? ପାଞ୍ଚଟା କଟ୍ କରିବି, ଓକେ ନା ନାଇଁ? ଯଦି ପାଞ୍ଚଟା କଟ୍ କରିବି, ଇକ୍ୱାଲ କଟ୍ କରିବି, ତ ଆର କଣ ହବ? ଲେନ୍ଥ ରେ ରିଡ୍ୟୁସ ହବ। ତ R dash is equal to direct proportional to L dash by A and R dash is equal to L dash ହଉଛି କେତେ? L by 5A। ତ L by A ହେଲେ କଣ ହେଇଗଲା ଏଟା? Again directly proportional to R, ତ R dash is equal to R by 5, ହଁ ନା? ତ R dash କେତେ ଆସିବ? R ହଉଛି କେତେ? 50 ଓମ୍ ଆମର। ତ 50 ଓମ୍ ବାଇ 5, ଇଏ ହେଲା 10 ଓମ୍। ଏବେ ଦେଖ, ଏ ଯୋଉ ପାଞ୍ଚଟା ଇକ୍ୱାଲ ପାର୍ଟ ଆସିଲା, ପାଞ୍ଚଟା ଇକ୍ୱାଲ ପାର୍ଟ ଆସିଲା, ଏ ସବୁ ଯାକ କଣ ହଉଛି? 10 ଓମ୍ ର ଲେଖେ। କେତେ ଓମ୍ ର ଲେଖେ? 10 ଓମ୍। ଏ ସବୁ ଯାକ ହଉଛି କେତେ ଓମ୍? 10 ଓମ୍। 1, 2, 3, 4, 5, ଏ ହଉଛି 10 ଓମ୍। ଓକେ, ମୁଁ ଏ ଯାକ କଣ କଲି? ଏବେ ପାରାଲେଲି କଲେକ୍ଟ କଲି, ନାଇଁ, ପାରାଲେଲି କଲେକ୍ଟ କଲି। ଏବେ ପାରାଲେଲ କନେକ୍ସନ ତ ଆମକୁ ଫର୍ମୁଲା ଜଣା ହିଁ ଥିବ। ଯଦି ପାରାଲେଲ କମ୍ବିନେସନ ଆମକୁ ଫର୍ମୁଲା ଜଣା ଥିବ, ସେଇଟା ହଉଛି କଣ? 1 by R equivalent is equal to 1 by R1 plus 1 by R2, 1 by R3 plus 1 by R5, okay, sorry, R4, 1 by R5, ଏ ଟାଇପ ର ହବ। ତ କେତେ ହେଇଯିବ ଦେଖ, ସବୁ ଯାକ ସେମ୍ ହିଁ ଅଛି। ତ 1 ବାଇ R equivalent କେତେ ହବ? 5 ଟାଇମ୍ସ ଅଫ କଣ? 1 ବାଇ 10। ଦେଖ, ପାଞ୍ଚ ଥର ଅଛି ଆଉ ହବ, ତ କେତେ ହେଇଯିବ? 5 ଏକେ ଇଏ 2। ତ 1 by R equivalent is equal to 1 by 2 and R equivalent is equal to 2 ohm। ଏଇଟା ହଉଛି ଆକ୍ଚୁଆଲ ଆନ୍ସର। ଓକେ, ତମେ ନିଜେ ନିଜେ ନୋଟ ରେ ଏଇଟା ଭଲସେ ଲେଖିବ, ଏଇଟା ଭଲସେ ୱାର୍ଡିଂ ଦେଇକି ଲେଖିବ, ନହେଲେ ମୁଁ ଆର ପୋଷ୍ଟ କରିଦେବି ମୋର କମ୍ୟୁନିଟି ପୋଷ୍ଟ ରେ, ସେଇଠୁ ଆନ୍ସର ତମେ ଛାପି ନବ। ଓକେ, ତ ଏଇଟା ହଉଛି ଦେଖ R equivalent, ତ ଇଏ ହଉଛି 2 ଓମ୍ ହେଇଗଲା। ବଟ ଦେଖନ୍ତୁ ଆମ ବାବୁ କଣ ଦେଇଛନ୍ତି? ତାଙ୍କେ 250 ଓମ୍ ଦେଇଛନ୍ତି। କେତେ ଦେଇଛନ୍ତି? 250 ଓମ୍। କଣ କଲେ? 50 ଓମ୍ ର ପାଞ୍ଚଟା ଇକ୍ୱାଲ ପାର୍ଟ ଅଛି। ଓକେ, 50 ଓମ୍, 50 କୁ ପାଞ୍ଚଟା ଇକ୍ୱାଲ ପାର୍ଟ, ତ 250 ଓମ୍। ତାଙ୍କେ ଏ ଟାଇପ ର ଆନ୍ସର ଦେଇଛନ୍ତି, ଯୋଉଟା କି ମୁଁ ଚୁଟକି ମାରିକିରି କରିଥିଲି। ତାଙ୍କେ ଏ ଟାଇପ ର ଭୁଲ କରିବେ, ଆମକୁ ହଟହଟା କରିବେ। ଓକେ, ଛାଡ, ଆମର ତ 2 ମାର୍କ ର ହିଁ ପ୍ରୋବ୍ଲେମ ଅଛି। ଦେଖନ୍ତୁ, ଆଉ କଣ? ଆଉ କିଛି ନାହିଁ, ଏତିକି ହିଁ ଅଛି। ଆଉ ଗୋଟେ କ୍ୱେଶ୍ଚିନ୍ ମତେ ବହୁତ ଡାଉଟ ରହୁଥିଲା, କଣ ପାଇଁ ନା ଗୋଟେ ଆଡ୍ଡାର ମ୍ୟାଡାମ ଅଛନ୍ତି, ତାଙ୍କେ, ସରି, ମୁଁ ନାଁ ନେଇଗଲି, ଗୋଟେ ବହୁତ ଫେମସ ଇନଷ୍ଟିଟ୍ୟୁଟର ମ୍ୟାଡାମ ଅଛନ୍ତି, ତାଙ୍କେ କଣ କରୁଛନ୍ତି ନା ବାରମ୍ବାର ତାଙ୍କେ କହୁଥିଲେ ଏଗ୍ରିକଲଚର ହିଁ ହବ, ଇଣ୍ଡଷ୍ଟ୍ରି ଭୁଲ ହବ, ଏଗ୍ରିକଲଚର ହିଁ ହବ। ତାଙ୍କେ ପୁରା ପିଟି ପିଟିରେ କହୁଥିଲେ। ବଟ ଆକ୍ଚୁଆଲି ଆନ୍ସର କଣ ହବ? ଇଣ୍ଡଷ୍ଟ୍ରି ହବ। ଆକ୍ଚୁଆଲି ଆନ୍ସର କଣ ହବ? ଇଣ୍ଡଷ୍ଟ୍ରି ହବ। ଓକେ, ତ ଭୁଲ ଆନ୍ସର କହିଛ ମିନ୍ସ ଆକ୍ସେପ୍ଟ କରିଦିଅ, ହେଲା। କଣ ନା ସବୁ, ସରି ସରି ସରି, ରଙ୍ଗ କହିଦେଲି, ରଙ୍ଗ କହିଦେଲି। ଆନ୍ସର କଣ ହବ? ଏଗ୍ରିକଲଚର ହବନି, ଇଣ୍ଡଷ୍ଟ୍ରି ହିଁ ହବ। ଓକେ, ଯୋଉମାନେ ଇଣ୍ଡଷ୍ଟ୍ରି ମାରିଛନ୍ତି ସେମାନଙ୍କୁ ଠିକ ମାର୍କ ମିଳିଛି। ଓକେ, ଏ ଟାଇପ ର। ଆଉ ମ୍ୟାଥ ର ଯୋଉ ପ୍ରୋବ୍ଲେମ ରହିଲା, ଏଇଟା ରହୁଥିଲା, ଗୋଟେ ସମସ୍ତଙ୍କର ଡାଉଟ ରହୁଥିଲା, ବଟ ଆର ଆନ୍ସର ଏଇଟା ହିଁ ହବ। କଣ ନା ସେ x is equal to real ବୋଲି କହିଛି, x belongs to real number ବୋଲି କହିଛି। ଆଉ ଗୋଟେ କ୍ୱେଶ୍ଚିନ୍ ଆମେ ଚ୍ୟାଲେଞ୍ଜ କରିପାରିବା, ଯୋଉଟା କି ଆମକୁ ସମସ୍ତଙ୍କୁ ଗ୍ରେସ୍ ମିଳିପାରେ। କଣ ନା ସେ କହିଛି, which of the following statement is incorrect? ସେ କଣ କହିଛି? Which of the following statement is incorrect? But actually ଆର ଆନ୍ସର ହେଇଥାନ୍ତା ଏଇଟା, ଯଦି ଅଲ୍ ଅଫ this କେତେବେଳେ ଆନ୍ସର ହବ ଜାଣିଛନ୍ତି ନା? ଯଦି ସିଏ କଣ କହିଦବ କି which of the following is correct ଯଦି କହିଦେଲା, ଦେନ୍ ଏଇଟା ଆନ୍ସର ହେଇଯିବ। ଓକେ, ତ ଏଇଟାକୁ ଗୋଟେ ଆମେ 60 ନମ୍ବରକୁ ଚ୍ୟାଲେଞ୍ଜ କରିପାରିବା କି ଗ୍ରେସ୍ ହବ, କଣ ପାଇଁ ନା କ୍ୱେଶ୍ଚିନ୍ ହିଁ ରଙ୍ଗ ଅଛି। ଆଉ ବାକି ସବୁ କଣ? ଆଉ ବାକି ସବୁ ଆମର କଣ ହବ? ଏ ଦିଟା କ୍ୱେଶ୍ଚିନ୍ ତ ସିଓର, ମାନେ ସେ ଭୁଲ ହିଁ ଦେଇଛି ଏ ଦିଟା। ଓକେ, ତ ଟୋଟାଲ, ତ ଆଟଲିଷ୍ଟ ଆମେ କଣ କରିପାରିବା ନା କେମିତି ଚ୍ୟାଲେଞ୍ଜ କରିବା ନା 600 ଟଙ୍କା ଆଟଲିଷ୍ଟ ତମେ କଣ କର, 600 ଟଙ୍କା, 600 ଟଙ୍କା ଆଟଲିଷ୍ଟ ଗୋଟେ 100ଟା ପିଲା ଚ୍ୟାଲେଞ୍ଜ କରିବ, ମିନ୍ସ 100ଟା ତ 100 କି 1000 ପିଲା ଚ୍ୟାଲେଞ୍ଜ କରିବାକୁ ପଡିବ। ଓକେ, ତ କେତେ ହେଇଯିବ? ଅଲମୋଷ୍ଟ ତାକୁ କେତେ, 6 ଲକ୍ଷ ଟଙ୍କା ତାଙ୍କେ ଆମର ଏବେ ଲୁଟିଲେ। ବେଶୀ ଜିରୋ ମାରିଦେଲି। 1, 2, 3, 4, 5। ଓକେ, ଆଟଲିଷ୍ଟ ତାଙ୍କେ ନା କଣ କରିବେ? 6 ଲକ୍ଷ ଆମଠୁ ଲୁଟିବେ। କଣ ନା 1000ଟା ଯଦି କିଛି ନହେଲେ ଯାଉନି, ତାହେଲେ ତାଙ୍କେ ଆମକୁ ତ ମାନେ ଲାଗୁନି ତାଙ୍କେ ଆମକୁ ଆନ୍ସର କି ଆଉଥରେ ଦେଲା ଭଳି। ଓକେ, ତ ଆଟଲିଷ୍ଟ 1000 ଜଣ ତ କରିବାକୁ ପଡିବ। ମୁଁ ତ କରିବି କାଲି ମୋର 600 ଟଙ୍କା ଗୋଲ, ତାଙ୍କେ ଭୁଲ କରିବେ, ଆମେ ପେମେଣ୍ଟ ଭରିବା, କଣ ନା 2 ମାର୍କ ଆଣିବାର ହିଁ ଅଛି। ଆଉ ରହିଲା କଟଅଫ୍ ଉପରେ, କଟଅଫ୍ ଉପରେ ଏତେ କିଛି ସିଗ୍ନିଫିକାନ୍ସ ଇମ୍ପାକ୍ଟ ପଡିବନି। Max to max 1 mark, max to max 1 mark। Means ଯୋଉ କଟଅଫ୍ ଟା ଆମର କେତେ ଯିବ? କଟଅଫ୍ ଏବେ ଯୋଉ 45 କି 46 ଯାଇଥାନ୍ତା ସାଇନ୍ସ ର ଗଭର୍ଣ୍ଣମେଣ୍ଟ ପାଇଁ, ସେଟା ଏବେ 47 କି 48 ଯାଇପାରେ। ଓକେ, 47 କି 48 ଯାଇପାରେ, ହେଲା। କଟଅଫ୍ ଟା 47 ରୁ 48 ଭିତରେ ହିଁ ଯିବ। ଓକେ, ବେଶୀ କଟଅଫ୍ ଇନକ୍ରିଜ ହବନି, ମତଲବ 48 ବି ଯିବନି, 46 ରୁ 47 ରହିବ। ଓକେ, ଏଇଟା ହିଁ କଟଅଫ୍ ରହିବ ସାଇନ୍ସ ପିଲାମାନଙ୍କର ଗଭର୍ଣ୍ଣମେଣ୍ଟ ପାଇଁ। ଆଉ ଯୋଉମାନେ ସେଲ୍ଫ ଫାଇନାନ୍ସ ପାଇଁ କରିବାକୁ ଚାହୁଁଛନ୍ତି, ସେମାନଙ୍କର କଟଅଫ୍ କେତେ ରହିବ? ସେମାନଙ୍କର କଟଅଫ୍ ଆରାମସେ 42 ରୁ 45 ରହିଯିବ, ହେଲା। ସେଲ୍ଫ ଫାଇନାନ୍ସ ରେ କଟଅଫ୍ ଟା ରହିବ 42 ରୁ 45, ଆଉ ସାଇନ୍ସ ପିଲାମାନଙ୍କ ପାଇଁ 46 ରୁ 47 ରହିବ କଟଅଫ୍। ଓକେ, ତ ଯଦି ଆପଣମାନଙ୍କର ମୋର ଏଫର୍ଟ ଭଲ ଲାଗିଲା, ତାହେଲେ କଣ କରନ୍ତୁ? ମୋର ଚ୍ୟାନେଲକୁ ସବସ୍କ୍ରାଇବ କରିଦିଅନ୍ତୁ। ଓକେ, ଚ୍ୟାନେଲକୁ ମୋର କଣ କରିବେ? ସବସ୍କ୍ରାଇବ କରିଦିଅନ୍ତୁ ଫର ଫର୍ଦର ମୋର ଅପଡେଟ୍, ଆଉ ଲାଇକ୍ ବି କରିଦେବେ, ଆଉ ସେୟାର କରିପାରନ୍ତୁ। ଯେତିକି ଆପଣ ସାଇନ୍ସର ଫ୍ରେଣ୍ଡ ଅଛନ୍ତି, ସେମାନଙ୍କୁ ସେୟାର କରନ୍ତୁ। Okay, bye.